ଦେଖ, ଇନ ସେ ପୂଜା ପାଏସନ୍ ମା ସୁନା ଦେଇ। ମାଙ୍କର ଦର୍ଶନ ହେଇଗଲା ବହୁତ ସୁନ୍ଦର ଭାବରେ। ଆଉ ମା ତ ଭାଇ ଜାଣା ମାଙ୍ଗଲେ ବି ସେ ଆଶୀର୍ବାଦ ପ୍ରଦାନ କରସନ୍ ନିଜର ଛୁଆ ଭାଇ। ଅଛେ ଏବେ କ୍ୟାମ୍ପିଂ ଟେଣ୍ଟରେ ଆଉ ଚାଲିଛେ ଆମର। ଆକ୍ଚୁଆଲି ଦେଖ, ମ୍ୟାଗି ବନା ବନି ମସ୍ତ। ଯିଏ ବି ଧରୁଛେ ଦେଖୁଛନ୍, କଞ୍ଚା କରତେ ଯିଏ ଧରାବା ଲୋକ ମାନେ। ଭାଇ, ଗଭର୍ଣ୍ଣମେଣ୍ଟକେ ରିକ୍ୱେଷ୍ଟ ଇଟା କରମି ମୁଇଁ, ସତ୍ କଥାଟେ କହବା ଗଲେ, ଇ ଜାଗା ମାନକେ ଡେଭଲପ କର ନା। ଏଟା ଭାଙ୍ଗି ଯାଇଛେ ଇନ ପୁରା, ସମି ଯିବା ପୁରା, ଟୋଟା ଭେରକ ପାଣି ହେବା, ଗାଡ଼ି ଚକା ମାନେ ବୁଡ଼ି ଯାଉଛେ। ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। ଆମେ ଆସିଥିନୁ ଆକ୍ଚୁଆଲି ସୁନାବେଡ଼ାରେ। ଦେଖଲ ନେକ୍ସଟ ବ୍ଲଗରେ, ଇ ବ୍ଲଗରେ ଫେର ଇନୁ ଷ୍ଟାର୍ଟ ହଉଛେ, ଯେନ୍ଟା କି ଖରଲ ଧସରୁ। ଆଉ ଏବେ ଆମେ ଯିବାର ଅଛେ ଆମକୁ ବେନିଆ ଧସ, ବେନିଆ ଧସରୁ ଆମକେ ଯିବାର ଅଛେ ମା ସୁନାଦେଇ ମନ୍ଦିର ପାଖକେ। ଆଉ ମତେ ହେଇଗଲା ଏବେ 18 ବର୍ଷ, 19 ବର୍ଷ, ଆଜି ପର୍ଯ୍ୟନ୍ତ ନିଜର ଯେନ୍ ମାଟିରେ ମୁଇଁ ଜନ୍ମ ହେଇଛେ ନୂଆପଡ଼ା ଡିଷ୍ଟ୍ରିକ୍ଟରେ, ଆଜି ପର୍ଯ୍ୟନ୍ତ ସେ ମାଟିର ଏତେ ବଡ଼ ଅଭୟାରଣ୍ୟ ଅଛେ ବୋଲି ମୁଇଁ ଜାଣି ନି ପାରିଥିଲି। ଜାଣିଥିଲି କିନ୍ତୁ ଆସି ନି ପାରିଥିଲି। କାଏଁ ମା ସୁନାଦେଇର ତାଙ୍କର ଦୟା ନି ଲାଗିଥିର୍, ମା ସୁନାଦେଇଙ୍କର ତାଙ୍କର ଡୋରି ନି ଲାଗିଥିର୍। ଆଜି ତାଙ୍କର ଛୁଆକେ, ତାଙ୍କର ପାତଲକେ ଡାକୁଛନ୍ ସେ ଦର୍ଶନ ଦେବାକେ। ତ ଜରୁରୀ ଅଛେ, ମୁଇଁ ଏବେ ଆପଣମାନକେ ବି ଦେଖାମି, ଦର୍ଶନ ବି ହେବା। ବହୁତ ବଢ଼ିଆ, ଏତେ ନେଚର ଭାଇ ମାନବାକେ ପଡ଼ବା, ପ୍ରକୃତିର ଉପଭୋଗ କରବାର ଗୋଟେ ଅଲଗା ମଜା। ଚାଲ ଦର୍ଶନ କରବା, ଆପଣମାନକେ ବି ଦର୍ଶନ କରାମି। ଆଉ ଯିମା ଏବେ ଆମେ, ଆମେ ତ ଅଛୁ ଜାନିଛ ସାତ ଜଣ, ଆଉ କେଶନ ଭାଇ ବି ଅଛନ୍ ଦେଖୁଛ। ଚାଲ, କାଏଁ ଡାକୁଛ ହୋ? ଗଛ ଉପରେ ଝୁଲେଇ ଦେମୁ, ବସିଥିବ ପଲା। ଭଲ ଲାଗଲା ତ? ଏବେ ତ ଆର୍ ଜବରଦସ୍ତ ଲାଗବା। ଏବେ କେନ୍ତିକି ଯିମା? ବେନିଆ ଧସ, ବେନିଆ ଧସ ପରେ ମନ୍ଦିର। ଚାଲ, ଷ୍ଟାର୍ଟ ଇନୁ। ଯେନ୍ ପାନିଟା ଦେଖୁଥିଲ ନେକ୍ସଟ ଆଗଲିର ବ୍ଲଗରେ, ଏବେ ବି ସେ ପାନି ଇନୁ ଯାଉଛେ ଭାଇ, କେତେ ଖତରନାକ ପାନି ଯାଉଛେ ଦେଖ। ଆଉ ସେ ତଲେ ସେଟା ଯେନ୍ ଆକ୍ଚୁଆଲି କୁହୁଡ଼ି ଭାଇ ବାହାରୁଛେ ନା, ହେନ ଜିଗର ପଡୁଛେ ପୁରା। ଆଉ କେନ୍ତା ୱାଟରଫଲ୍ ଦେଖି ପାରୁଥିବ। ଆକ୍ଚୁଆଲି ଯେନ୍ କୁହଲା ବାହାରୁଛେ ହେନ ପଡୁଛେ ପୁରା। ପାନିର ଗତି ଏତେ ସ୍ପିଡ ଇନୁ ଅଛେ ନା, ବେଲେ ଜିଗର ହେନ କେତେ ସ୍ପିଡ ହଉଥିବା ଭାବି ଦେଖ। ଚାଲ ଆଗେ ଆର୍ ଖତରନାକ ଜାଗା ମାନେ ଦେଖମା। ଭିଉ ବାକି ଖତରା ଅଛେ, ଦେଖୁଥିଲେ ମନକେ ଯିବାକେ ଇଚ୍ଛା ନାଇଁ ଲାଗବା। ପ୍ରକୃତି ଘିଚି କରି ରଖିଦେଉଛେ, ଟାନି କରି ରଖିଦେଉଛେ ମନକେ। ହେଆଡୁ ପାଏନ୍ ଆସୁଛେ ପୁରା, କେତେ ସ୍ପିଡ ଆସୁଛେ ନଦୀର ଗତି ଦେଖ। ଏବେ ଚାଲନୁ ଆମେ ବେନିଆ ଧସ। ଆକ୍ଚୁଆଲି ସିଆଡ଼େ ଗଲେ ମା ସୁନାଦେଇଙ୍କର ମନ୍ଦିର ଯିବା, ଆଉ ଇଆଡ଼େ ବି ଯାଉଛୁ ଆମେ ବେନିଆ ଧସ। ପୁରା ସର୍ଟକଟ ରାସ୍ତା ମାନେ। ଟିକେ ନେଚରରେ ଭରି ରହିଛି। ଯୋଉଟା ବଜାରେ ସୁଟିଂ ଚାଲିଛି। ତ ଏତ୍କି ବଢ଼ିଆ ସୌନ୍ଦର୍ଯ୍ୟର ଭିଉ ଆମେ ପହଞ୍ଚି ଯାଇଛୁଁ। ଆଉ ଗୋଟେ ନେକ୍ସଟ ୱାଟରଫଲ୍ ଦେଖ, ପହଲା ଆସ୍ନୁ ଆମେ ଫାଷ୍ଟ ଆନି ଧସ, ତାପରେ ଆସ୍ନୁ ଆମେ ଖରଲ ଧସ, ଏବେ ଯାଉଛୁ ଆମେ ବେନିଆ ଧସକେ, ଯେନ୍ଟା କି ସେମ୍ ଟୁ ସେମ୍ ଖରଲ ଧସ ଏନ୍ତା ଅଛେ ବୋଲି କହେସନ୍। ମୁଇଁ ବି ଫାଷ୍ଟ ଟାଇମ୍ ଭିଜିଟ୍ କରିଛେଁ, ତ ଆପଣମାନେ ଲାଗି ରହିଥାନ୍, ଦେଖିବେ। ଚାଲ, ଆଉ ପଥରରେ ଚାଲବାକେ ପଡୁଛେ ବାବା ଖାଲି ଗୋଡ଼େ। ଆଉ ଗୋଟେ କଥା, କେନ୍ ମୁଇଁ ଯାଉଛେଁ ଆକ୍ଚୁଆଲି ନେକ୍ସଟ ଶନିବାର, ଶନିବାର ନି, ଶୁକ୍ରବାର ଦିନ ସାୟଦ ଇ ବ୍ଲଗ ଆସି ବି ଥିବା, ନି ବି ଆସିଥିବା, ଆସିଯିବା। ତ ମୁଇଁ ଯାଉଛେଁ ଆକ୍ଚୁଆଲି ଛତିଶଗଡ଼, ଆମର ସିଜି ଛତିଶଗଡ଼ରେ ଗୋଟେ ମନ୍ଦିର, ବେଷ୍ଟ ଜବରଦସ୍ତ ୱାଟରଫଲ୍ ବି ଅଛି, ଯାର ନାଁ ଅଛି ଘାଟାରାନୀ, ଯେନ୍ଟା କି ମୁଇଁ ଆକ୍ଚୁଆଲି ପ୍ରପର ଲୋକେସନ୍ ଜାନି ବି ନାଇଁ ପାରବାର୍। ସେନକେ ବୋଲବମ୍ ଯାଉଛେଁ, କହିଦେମି, ଷ୍ଟୋରି ପକାମି ତାର ଆଗରୁ। ତ ଚାଲ ଦେଖୁଛ, ମୁଇଁ ଆକ୍ଚୁଆଲି ଏବେ ବେନିଆ ଧସ ଖତରନାକ ବି ଆସବା। ଆମେ ଆନିଛୁ କ୍ୟାମ୍ପିଂ ଟେଣ୍ଟ, ଆଉ ମଜା ବି ଲାଗବା। ଦେଖ, କ୍ୟାମ୍ପିଂ ଟେଣ୍ଟ ଆନା ହେଇଛେ ଭାଇ, ପହଲା କ୍ୟାମ୍ପିଂ ଟେଣ୍ଟ ଦେଖୁଛେଁ, ଟେଣ୍ଟ ବି ଆନା ହେଇଛେ, ଭଲସେ ଲଗା ହୋ। ଆନି ଜାନ ବୋଲେ ମାଷ୍ଟର ନି ଦେବି, ଚିନ୍ତା ନି କର। ଏବେ ଦେଖାମି ମୁଇଁ ଯେନ୍ଟା କି ଏବେ ପହଞ୍ଚିଛୁ ବେନିଆ ଧସ ନା ଏଇଟା? କେନ୍ ଧସ ଏଇଟା? ବେନିଆ ଧସ କେଁ? ଭାଇ ସାହେବ। ସେମ୍ ଟୁ ସେମ୍, ସେ ତାର ଭାଇ ଭାଇ ଲାଗୁଛି, ଚଲିବା କି? ଦେଖ, ଏଇଟା ହଉଛେ ବେନିଆ ଧସର ଭିଉ। ସେଟା ଖରଲ ଧସ ଥିଲା, ଏଇଟା ବେନିଆ ଧସ। ଇନ ପାଣି ଆସୁଛେ ସେମ୍, କିନ୍ତୁ ଇନ କମ୍, ଗାଢ଼ା କମ୍ ଅଛେ, ସେନ ପୁରା ବହୁତ ଉପରୁ ପଡୁଛେ, ଆର୍ ଧୂଆଁ ବେଶୀ ବାହାରୁଥିଲା। ପୁରା ଖତରନାକ ଜାଗା ଅଛେ ଦେଖ, ତାର ସାଙ୍ଗେ ସାଙ୍ଗେ ଇନ ଆମେ ଗାଡ଼ମା କ୍ୟାମ୍ପିଂ, ମଜା ଆସିଯିବା। କ୍ୟାମ୍ପିଂ ଟେଣ୍ଟ ରେଡି ହେଇଯାଉଛେ ଦେଖ, ଯେନ୍ଟା କି ଆକ୍ଚୁଆଲି କେଦାରନାଥ ଗଲା ମୁଇଁ କିଣିଥିଲି ଯେନ୍ କ୍ୟାମ୍ପିଂ ଟେଣ୍ଟ। ଦେଖୁଁ ହେ କେନ୍ତା ଲଗଉଛନ୍ ଯେ ମାଷ୍ଟରିଂ ନେଇଛେ। ଚଲ। ରେଡି ହେଇଗଲା ଆମର ଦେଖ। ଆଉ ଖତରା ଯେନ୍ତା କି ହେନ୍ତି ଅଛେ ସେମ୍ ଟୁ, ଆଉ ଫିଲ୍ ଲାଗ୍ବା ଇନ ଜନ୍ନତ ପରା। କେନ୍ କାଠ ବି ସୁଖାଟା ଆନିଛେ, ମାନବାକେ ପଡ଼ବା ଘରନ ଦେଖ। ଦିଏ ଜଲା ମ୍ୟାଗି ବନାମା ଏବେ ଆକ୍ଚୁଆଲି। ତାରପରେ ସାନ କେଶନ ହେନ ବସିଛନ୍, ବଡ଼ କେଶନ ଇଆଡ଼େ ବୁଲୁଛନ୍। ଇନର ନେଚରଟା ଭାଇ ଯେନ୍ ପ୍ରକାର, ଆଉ ଇନୁ ଏବେ ତଲକେ ଯିବା ହେନକେ। ଦେଖ, ହେନକେ ଯାଇ ପାରମା, ପାନି ଆନୁଛନ୍ ହେନୁ। ଖତରନାକ ଅଛେ, ବାକି ଭୋକ୍ ବି କଲାନ ଆଜି ହୋ। ମାନବା ବିଲ୍ଡିଂଟେ ବି ଅଛେ ଦେଖ, ପୁରା ଆକ୍ଚୁଆଲି ଏଟା ବରଗଛ ନା? ପେପେଲ ଗଛ ସାୟଦ, ପେପେଲ ଗଛର ତଲେ କି ପେପେଲ ଗଛ କି ବରଗଛ, ଆଜି ମୁଇଁ ବୁଝି ନି ପାରବା। ତାର ତଲେ ଅଛେ ପ୍ରଭୁ ଭୋଲେନାଥଙ୍କର। ଏବେ ବନିଛେ ସାଇଡରେ ଆକ୍ଚୁଆଲି ଶିବଲିଙ୍ଗ। ଭଲ ଅଛେ, ଇନୁ ପାନି ଆନିକି ରଖି ପାର ଜଣେ ଲୋକ। ପୁରା ପାନି ଅଛି ଦେଖ। ବେନିଆ ଧସରେ ତଲକେ ବି ଆସି ଅଛେ ଦେଖ। ଭିଉ ଖତରା ଅଛେ, ଭଲ ଲାଗୁଛେ। ପାନିର ସ୍ରୋତ ପୁରା ସ୍ପିଡ ବେଗର ଅଛେ ପୁରା। ତୀବ୍ର ଗତି କହେସନ୍ କାଣା, ପୁରା ସ୍ପିଡ, ଯେନ୍ତା କି ଟ୍ରେନ୍ ଆସଲା ଏନ୍ତା, ବୁଲେଟ୍ ଟ୍ରେନ୍ ଏନ୍ତା। ଦେଖ, ଏତେ ସ୍ପିଡ ଅଛି ନା, ପୁରା ପାନି ଇନକି ଆସୁଛେ, ଇନୁ ପିଟିକରି ଫିର୍ ସେ ଯାଉଛେ ଭାଇ। ଆଉ ତଲେ ଇନ ବି ବାଷ୍ପ ଏନ୍ତା ବାହାରୁଛେ ଦେଖ। ବାକି ଭଗବାନ ଆଖି ଦ୍ୱାରା ଦେଇଛେ, ଇନୁ ଦେଖବାଟା ବେଷ୍ଟ ହେ। ବେଶୀ ତରାକେ ଯିମା ନା ଡେଞ୍ଜରସ୍ ହେ ଲାଇଫରେ। ଯେନ୍ସି ଆଡ଼େ କିଏ ବି ଯାଉଛ ବୁଲି, ତ ପୁରା ବେଶୀ ଟିପିକି ନି ଯିବ। କେନ୍ କେତେବେଲେ କାଣା ହବା, କିଏ କାହାକୁ ଜଣା ନିନ। ଚାଲିଛି ଇନ ଆମର ମ୍ୟାଗି ବନା ବୁନି, ମ୍ୟାଗି ଲଗା ଦିଆଗଲାନ, ଆର୍ ସବୁ କିଛି। ଆଉ ଇନ ଲାଗିছে ଆମର କ୍ୟାମ୍ପିଂ ଟେଣ୍ଟ। କ୍ୟାମ୍ପିଂ ଟେଣ୍ଟରେ ଭାଇ ମଜା ଲାଗବା ପୁରା ମସ୍ତ ଅଛେ ଏବେ କ୍ୟାମ୍ପିଂ ଟେଣ୍ଟରେ। ଆଉ ଚାଲିଛି ଆମର ଆକ୍ଚୁଆଲି ଦେଖ, ଦେଖ, ମ୍ୟାଗି ବନା ବୁନି ମସ୍ତ। ଯିଏ ବି ଧରୁଛି ଦେଖୁଛନ୍ତି, କଞ୍ଚା କରତେ ଯିଏ ଧରାବା ଲୋକମାନେ ଅଛନ୍। କ୍ୟାମ୍ପିଂ ଟେଣ୍ଟ ସାଙ୍ଗେ ସାଙ୍ଗେ ଚାଲିଛେ ଏତ୍କି ବଢ଼ିଆ ଭିଉ ସାଙ୍ଗେ ମ୍ୟାଗି ବନା ବୁନି ଦେଖ। ଦେଶୀ ଧୁକନା। ଟେଷ୍ଟ କେନ୍ତା ଅଛି? ଓ ଦାଦା, କଲେଜ ବି ନି ଖାନ ଦେଖା। ଏ ଭଗବାନ। ଦେଖ, ଲୋକଟା କିଛି ଆରାମ ନି ହେବାର, ଏ ଦୁଇ ଲୋକର ବି ଆରାମ ନି ହେବାର। ଆଉ ତାକୁ ଆର୍ ଗୁଟେ କରେ ବସେଛତ୍ କି ନି ଏଟା। ଆମର କେଶନ ଗ୍ରୁପକେ ଦେଖ, କରେ ବି ନି ପଡ଼େ। ଏ ବୁଆ। ପୁରା ଆମେ ପେନ୍ ଆନିକରି ଆସବା ତକ୍ ଭାଇ ଦେଖ, ପୁରା ଛାନି କରି ଫିଲ୍ଟରରୁ। ଆମେ କହିଲେ ଭଗବାନ ଆସିକରି ନିଜେ ଦେସନ୍ ନା। ଏ ପୁଆ। ଏକଲା ମୁହାଁ ଦେଖୁଛ କି ନି? ଏ ପୁଆ। ଏଟା ସବୁ ଧୁଇବ, ଏଟା ଏତ୍କି ସବୁ ଧୁଇବ। ବାଏ ବାଏ ବେନିଆଧସ୍, କେବେ ଆସମାର୍ ଭାଇ? 18-19 ବର୍ଷ ଜନ୍ମ ହେଲା ଦିନୁ ନି ଆସିକରି ଫାର୍ଷ୍ଟ ଟାଇମ୍ ଭିଜିଟ୍ କରି କରି ଆଜି। ଏବେ ଯାଉଛୁ ଆମେ ମା ସୁନାଦେଇଙ୍କର ତାଙ୍କର ମନ୍ଦିରକେ। ଆଉ ଫାର୍ଷ୍ଟ ଟାଇମ୍ ଦର୍ଶନ ହେବା। ଚଲ, ଏକ୍ସାଇଟେଡ୍ ସମସ୍ତେ ଲାଗି ରହ ତ ବ୍ଲଗ୍ରେ। ମ୍ୟାଗି ଫ୍ୟାଗି ବନାଲେ, ସମସ୍ତେ ଖାଇଲେ, ଏବେ ରିଟର୍ନ ହଉଛୁ ଆମେ। କଥା କହବା ଗଲେ ପ୍ରଶାସନ ଖାଲି ଭୋଟ ଜିତି ସାରଲେ କାହାକେ ନି ଦେଖେ, ନେତା ମନ୍ତ୍ରୀ ମାନେ। ଏନ୍ତା ରାସ୍ତା ଏଠି ଠିକ୍ କଲେ କାଣା ହେନ୍ତା ଏଟା? ଦେଖ ହେଲା ଭାଇ, ଏତେ ବଢ଼ିଆ ନେଚର ଅଛି କିନ୍ତୁ ରାସ୍ତା ଖରାପ। ଆମେ ଯାଉଛୁ ସୁନାଦେଇ ମନ୍ଦିର, ବୁଝିଲ ତ? ଆମର ଡ୍ରାଇଭର ମାନେ ଏନ୍ତା ହେଭି ଡ୍ରାଇଭର ବୋଲି କରି ଏନ୍ତା ଏନ୍ତା ଜାଗା ପାର୍ କରୁଛନ୍। ଦେଖ, ଆଗେ ବି କାଦୋ ଅଛେ। ତ ପ୍ରଶାସନକେ ରିକ୍ୱେଷ୍ଟ କରବି କି ଇ ଜାଗା ମାନକେ ଧ୍ୟାନ ଦିଅନ୍, ଯେନ୍ ଜାଗାରେ ଏତ୍କି ବଢ଼ିଆ ନେଚର ଅଛେ, ଏତ୍କି ବଢ଼ିଆ ଘର ଦୁଆର ଅଛେ, ଲୋକ ରହୁଛନ୍, ବସବାସ କରୁଛନ୍, ଇ ଜାଗା ରୋଡ ମାନକେ ଭଲସେ ବନାହନ୍ ପହଲା। ତାରପରେ ଯେ ନେତା ମନ୍ତ୍ରୀ ବନବାର ମାନେ ଇଚ୍ଛା ରଖବେ, ସପନ ଦେଖବେ। ଆଉ ଖାଲି ନେତା ମନ୍ତ୍ରୀ ବନି କରି ଯେନ୍ ଆଡ଼େ ଆମର ସୁବିଧା ଅଛେ ସେ ଆଡ଼େ କଲେ ନି ହୁଏ ଭାଇ। ରାଇଟ୍ କଥା କହୁଛେ, ଗଲତ କହୁଛେ, ନିଜେ କହବ। ଆମେ ସତ୍ କଥା କହବାକେ ମୁଇଁ କେବେ ନି ଛାଡ଼େ, ମୁଇଁ ମିଛ୍ କଥାକେ କେବେ ଯିବାକେ ନି ଚାହେଁ। ଆଉର୍ ଏନ୍ତା ରାସ୍ତାରେ ଏଟା ଦେଖ, ରାସ୍ତାରେ ମଣିଷ ଚାଲବାକେ ଅସୁବିଧା, ତ ଗାଡ଼ି ମଟର କେନ୍ ଆଡ଼ୁ ଯିବା କହ? ଏଟା କେନ୍ ଆଡ଼ୁ ପର୍ଯ୍ୟଟକ ମାନେ ଦେଖି ଆସବେ କି ବୁଲି ଆସବେ କହ ନିଜେ? ରାସ୍ତା ଦେଖ। ତ ରିକ୍ୱେଷ୍ଟ ହେ କି ଆମର୍ କୋମନା ବ୍ଲକ ରେଖା ଯାଏସି ଏଟା, ତାରପରେ 2 ନମ୍ବରରେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଯାଏସି, ଓଡ଼ିଶାରେ ଯାଏସି, ସମସ୍ତ ପ୍ରଶାସନକେ ରିକ୍ୱେଷ୍ଟ କରବେ କି ଇ ରାସ୍ତାକେ ପହଲା ଦେଖନ୍। ଆର୍ ଇନର୍ ଯେନ୍ ଗ୍ରାମ ପଞ୍ଚାୟତର ସରପଞ୍ଚ ଆଜ୍ଞା ଅଛନ୍, ସେ ବି ପହଲା ଦେଖନ୍। ଆର୍ ଯଦି ନି ହଉଛେ, ତ ଉପରକେ ଦରଖାସ୍ତ ଲେଖି କରି ଦିଅନ୍ କି ରାସ୍ତାଟା ମରାମତି ହଉ କି ରାସ୍ତାଟା ବନୁ, କିଛି ଗୋଟେ କଂକ୍ରିଟ କି ପିଚୁ ଗୋଟେ ସୁବିଧା କରାଯାଉ। ଦେଖ, କେନ୍ ପ୍ରକାର ରାସ୍ତା କାଦୋ ହେଇଛେ ଦେଖିପାରୁଥିବେ। ଲୋକ୍ ଚାଲି ଚାଲି ଯାଉଛନ୍, ଚାଲି କରି ଯିବାଟା ମୁସ୍କିଲ ପଡୁଛେ ରାସ୍ତାରେ। ତ ଗାଡ଼ି ମଟର କେନ୍ ଆଡ଼ୁ ଯିବା ଭାଇ? ହେଥିର୍ଲାଗି ଖାଲି ଭୋଟ ପାଇକରି ନେତା ମନ୍ତ୍ରୀ ବନିଗଲେ ନାଇଁ, ଇ ରାସ୍ତା ମାନକେ ଲୋକର ଯାତାୟାତ ଲାଗି ପହଲା ସୁବିଧା ହଉ। ଦେଖ, ଏତ୍କି ବଢ଼ିଆ ନେଚର ଅଛେ, ଆର୍ କାଣା କାମ ଦବା, ଇ ରାସ୍ତାରେ ଯଦି ଚାଲି ନି ହଉଥିବା। ରାସ୍ତାଟା ଦେଖିନି ନା, ତ ମୁଇଁ ପହଲା ରିକ୍ୱେଷ୍ଟ କରମି ଆମର କୋମନା ବ୍ଲକ, ଆଉ ଆମର ଇନ ଏଇଟା ତ ସୋସେଙ୍ଗ ପଞ୍ଚାୟତରେ ଯାଏସି, ତାପରେ ସୁନାବେଡ଼ାର ଯେ ବି ଇଆଡ଼ର ଗମନାଗମନ ଲାଗି ନେଇଛନ୍, ମନ୍ତ୍ରୀ ଅଛନ୍, ନେତା ଅଛନ୍, ଯେତେ ବି ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ଅଛନ୍, ଓଡ଼ିଶାର ଅଛନ୍, ତ ଆଜ୍ଞା ମାନେ ଆଉ ନେତା ମନ୍ତ୍ରୀ ସାର୍ ମାନେ ସମସ୍ତଙ୍କୁ ରିକ୍ୱେଷ୍ଟ ହେ, ଇ ଜାଗାକେ ପହଲା ଡେଭଲପ କରୁନ୍। ଯଦି ଏତ୍କି ବଢ଼ିଆ ଗମନାଗମନ ରାସ୍ତାଟେ ନି ବନାବେ, ଇନ ମା ସୁନାଦେଇଙ୍କର ମନ୍ଦିର ଅଛେ, ଏତେ ତୀର୍ଥ ସ୍ଥାନ ଅଛେ, ଆଉ ଇନ ଯଦି ଗୋଟେ ରୋଗୀଟେ ଯଦି ତଲକେ ଚିକିତ୍ସିତ ହେବାକେ ଯିବା ଜିଲ୍ଲା ସ୍ତରକେ ନୂଆପଡ଼ାକେ, ତ ବେଲେ କେତେ ଟାଇମ୍ ଲାଗ୍ବା ଭାବ। ଜଣେ ଇନେ ଯଦି ବାଇକ୍‌ଥି ଯିବାକେ ମୁସ୍କିଲ, ଚାଲି ଯିବାକେ ମୁସ୍କିଲ, ବେଲେ ଜଣେ ଯଦି ରୋଗୀ ଯିବେ, କେତେ ଟାଇମ୍‌ରେ ସେ ପହଞ୍ଚିବେ? ଆକ୍ଚୁଆଲି ଆମର ଡେଭଲପମେଣ୍ଟ ମାନେ ବିକାଶ ଯେନ୍ ଜାଗାରେ ହେଇଛେ, ସହରାଞ୍ଚଳରେ ବିକାଶ ହେଇଛେ, ସେନ ବିକାଶ କଲେ ନି ହୁଏ ଆଜ୍ଞା। ଇନ ବି ବିକାଶ କର, ଇନ ବି ଧ୍ୟାନ ଦିଅ, ଇନ ବି ଲୋକ୍ ଅଛନ୍, ଇନ ବି ଲୋକ୍ ଜୀବନ ଯାପନ କରୁଛନ୍। ତ ସମସ୍ତଙ୍କେ ଇନ ବି ସ୍ୱାସ୍ଥ୍ୟ ବ୍ୟବସ୍ଥା ହେବାର କଥା, ଇନ ବି ଶିକ୍ଷା ବ୍ୟବସ୍ଥା ସଠିକ୍ ହେବାର କଥା, ଇନ ବି ଲୋକକେ ଭଲସେ ରହବାର୍ ଲାଗି ସୁବିଧା ହେବାର କଥା। ଯେନ୍ତା ଇନ ଟିକେ ଏଟା କଂକ୍ରିଟ କରାଅଛେ, ଫେର୍ ମାଏଟ୍ ଅଛେ ଦେଖ। ତ ଧ୍ୟାନ ଦେବେ, ଖାଲି ଆମେ ଭୋଟ ପାଇବା ତ ଖାଲି ଲୋକର ଗୋଡ଼ ଧରୁଛୁଁ, ଜୁହାର କରୁଛୁଁ। ଆଉ ଆମେ ନିଜେ ବି ପବ୍ଲିକ ମାନେ ପାଗଲ ନୁ ଭକୁଆ ହଉଛେ, ଆମେ ଖାଲି ହେମାନଙ୍କୁ ଦଉଛୁଁ। ନେତା ମନ୍ତ୍ରୀଙ୍କୁ ପହଲା ଇ ଜିନିଷ ଦେଖାବାର କଥା କି ଆଜ୍ଞା, ଆମର ଇଟା ଡେଭଲପ ନି ହେବାର, କାଦୋ ହଉଛେ ଇ ଜାଗାରେ, ଅଷାଢ଼ ମାସରେ ଯାଇ ନି ପାରବାର, ଇ ଜାଗା ମାନକୁ ଧ୍ୟାନ ଦିଅନ୍। ଆମେ ପହଲା ସେ ଜିନିଷ କହବାର କଥା, ତାରପରେ ଆମେ ଭୋଟ ଦେବାର କଥା। ତ ଚାଲ, ଯେନ୍ଟା ବି ହଉଛେ ଆମର ଦ୍ୱାରା କରି ଦେଖୁଛୁ ବା ଆମେ କହି ଦେଖୁଛୁ। ତ ଜାଦା ସେ ଜାଦା ଲୋକର ତକ ଭିଡିଓକେ ସେୟାର କରନ୍। ଆଉ ଯେନ୍ ଆଜ୍ଞା ମାନେ ବି ଦେଖବେ, ଇଟା ନି ଭାବବେ କି ଆମେ ଏନର ଅଛୁ ଯେ ଆମକୁ ନି କହବାର। ସମସ୍ତଙ୍କୁ ମୁଇଁ କହୁଛେ, ସବୁ ଜାଗାର ଯେନ୍ ଜାଗାରେ ଡେଭଲପ ନି ହେବାର, ଓଡ଼ିଶାର ହର କୋଣ ଅନୁକୋଣରେ ସବୁ ଜାଗାର ଭିଜୁଆଲ ଲୋକକୁ ଦେଖାଅ। ବୁଝିପାରିଲେ ତ? ତବ୍ ଯିକର ଆମର ଓଡ଼ିଶାର ବିକାଶ ହେବା, ତବ୍ ଯିକର ଆମର ସମ୍ବଲପୁରର ବିକାଶ ହେବା, ଆମର ନିଜ ସୁବିଧା ହେବା। ଚାଲ, ଆଗକେ ଦେଖାମା ମା ସୁନାଦେଇ ମନ୍ଦିର। ଦେଖୁଛ, ଏଇଟା ଏନ୍ତା ରାସ୍ତା ଅଛେ ଭାଇ। ଗଭର୍ଣ୍ଣମେଣ୍ଟକେ ରିକ୍ୱେଷ୍ଟ ଇଟା କରମି ମୁଇଁ, ସତ୍ କଥାଟେ କହବାକେ ଗଲେ, ଇ ଜାଗା ମାନକେ ଡେଭଲପ କରନ୍ ଆଜ୍ଞା ପହଲା। ହେନୁ ଯଦି ଇନକେ ପଡ଼ିଥିତା ଇ ତକ୍ ଯଦି, ବେଲେ ଲୋକ୍ କେନ୍ ଯାତାୟାତରେ ସୁବିଧା ନି ହେତା କହ, ଗମନାଗମନରେ ସୁବିଧା ନି ହେତା। ବଲେ ଏଇଟା ଆମେ ଧ୍ୟାନ ଦେବାର କଥା। ଆମେ ଇଆଡ଼େ ଦେଖ, ଏଟା ଭାଙ୍ଗି ଯାଇଛେ ଇନ ପୁରା, ସମି ଯିବ ପୁରା, ଟୋଟା ଭେରକ ପାଣି ହେବା, ଗାଡ଼ି ଚକା ମାନେ ବୁଡ଼ି ଯାଉଛେ ଦେଖ। ଏନ୍ତା କିଛି ଅସୁବିଧା ଭୋଗବାକେ ପଡୁଛେ। ଏ ଦେଖ। ପୁରା ଖତରନାକ ଜାଗାରେ ଭାଇ। ଏତ୍କି ସୁନ୍ଦର ପରିବେଶ ଅଛେ ସୁନାବେଡ଼ା ଉପରେ, କିନ୍ତୁ ପାଣି ଦେଖ, ମୋର୍ ଗୋଡ଼ ବି ଏତେ ବୁଡ଼ତେଲ୍ ଯିବା, ମତେ ଏତେ ପାନି ହେବା ଜଣା ପଡୁଛେ। ଦେଖ, ଗାଡ଼ି ଚକା ବୁଡ଼ି ଯାଇଛେ, ବାହାର କରିଛନ୍, ଉତରି କରି ଯିବାର ପଡୁଛେ। ଇଆଡ଼େ ଖାଲ ବି ପଶି ଯାଇଛେ ପୁରା। ତ ଜିନିଷ ମାନେ ଡେଭଲପ ହେବାର କଥା ଆକ୍ଚୁଆଲି। ବ୍ରିଜ ଦେଖ, ହଁ, ଗାଡ଼ି ଟିକେ ଧୋଇ ଦେବ, ମଜା। ବ୍ରିଜ ଦେଖ, ପୁରା ବ୍ରିଜ ନୁ ପାନି ଡେଗି କରି ଯାଉଛେ ପୁରା। ଖତରନାକ। ଅଟକା, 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 ଚେକ୍ ଡ୍ୟାମ୍। ଖତରନାକ ପାନି ଯାଉଛେ। ଯିବା ନା, ଭଲ ହେବା। ଦେଖ, ସବୁ ତିନ୍ କେ ତିନ୍ ଗାଡ଼ି ଲାଗଲା। ବାह, ଉହୁଲା ବାହାରି ଯାଉଛେ ଗାଡ଼ିରୁ। ହଁ। ପାଏନ୍ ବାକି ହର୍ ଜାଗାରେ ପାଏବ, କେଦାରନାଥ ଏନ୍ତା। ହର୍ ଜାଗାରେ ପୁରା ଏନ୍ତା ଛୋଟ ଛୋଟ ୱାଟରଫଲ୍, ସବୁ ଜିନିଷ ପାଏବ ଇନ। ଫାଇନାଲି ପହଞ୍ଚିଛୁ ଆମେ ସୁନାବେଡ଼ା। ଆଉ ଭାଇ, ମତେ ଏତେ ଦିନ ହେଲା ପରେ ମା'ଙ୍କର ଆଜି ଡୋରି ଲାଗିଛେ। ତ ଫାର୍ଷ୍ଟ ଟାଇମ୍ ଇନେ ଭିଜିଟ୍, ବହୁତ ଦିନ ଇଚ୍ଛା ଥିଲା, ଇଚ୍ଛା ତ ଅଛେ ସୁନାବେଡ଼ା ଯିମା, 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 ଯିମା ବୋଲି। ଆଜି ପହଲା କରି ଆସି ପାରିଛେଁ ଦେଖ। ତ ଇଟା ଅଛେ ମା'ଙ୍କର ପୀଠ, ଜୟ ମା ସୁନାଦେଇ। ଆଉ ଚାଲ, ପହଲା ଭିତରକେ ଯିମା, ଦର୍ଶନ କରମା, ନଡ଼ିଆ ନଡ଼ି ସବୁ ଘିନି ପକାନୁ। ଚାଲ। ଏବେ ସବେ ଯାଉଛୁଁ ମା'ଙ୍କର ପୀଠକେ ଆଉ ପୂଜା କର୍ମା। ଫାର୍ଷ୍ଟ ଟାଇମ୍ ମୁଇଁ ଭିଜିଟ୍ କରିଛେଁ। ଆଉ ପର୍ବରେ ତାଙ୍କର ଆସ୍ମା, ଦଶହରାରେ ପୁରା ଧୁମଧାମ ଚଲସି ପୂଜା। ଦେଖ, ପଚରାମା ବି ଆଜ୍ଞାକେ, ପୂଜାରୀ ଆଜ୍ଞାକେ ବି କେବେ ପୂଜା ହେସି ମା'ଙ୍କ ସୁନାଦେଇ। ଫାର୍ଷ୍ଟ ଗେଟ୍ ମା'ଙ୍କର ଛୋଟିଆ, ଆଉ ଇନୁ ଅଛେ ତାଙ୍କର ପୀଠଟା। ଦେଖ, ଇନ ସେ ପୂଜା ପାଏସନ୍ ମା ସୁନାଦେଇ। ଜୟ ମା ସୁନାଦେଇ। ମା ଇନ ପୂଜା ପାଏସନ୍, ଏଟା ଅଛେ ମା'ଙ୍କର ପୀଠ, ମା ଗୋ ସୁନାଦେଇ। ଜୟ ମା ସୁନାଦେଇ। ତ ଆଜ୍ଞା ଇନର ପୂଜାରୀ ଅନ୍। ଜୟ ମା ସୁନାଦେଇ। ଏନ୍ତା ହିଁ ତୋର୍ ଯେତେ ବି ଦୁନିଆରେ ଯେତେ ବି ଅଛନ୍ ମା, ସମସ୍ତେ ତୋର୍ ଛୁଆ ପିଲା ଅନ୍। ସମସ୍ତଙ୍କେ ସମାନ ନଜରେ ଦେଖିବୁ ଗୋ ମୋର୍ ମା। ସବୁବେଲେ ଦୁଃଖେ ସାହା ହେବୁ, ସୁଖରେ ବି ସାହା ହେବୁ। ଦୁଃଖ ବି ଦେବୁ ମା, ଆର୍ ସେ ଦୁଃଖ ଜାଗାରେ ସାହା ବି ହେବୁ। ତ ଆଜ୍ଞା ଇନର ପୂଜାରୀ ଅନ୍, ଆଜ୍ଞା ମା ସୁନାଦେଇଙ୍କ ବିଷୟରେ ଦୁଇ ପଦ କିଛି କହନ୍। ଆମେ ତ କିଛି ନି ଜାନମା, ତାଙ୍କର ଆମେ ଛୁଆ ଆଉଁ। ସେ ଆମକୁ ବାଟ କଢ଼େଇ ନଉଛନ୍। ତାଙ୍କର ନା ଧରିକରି ମୁଇଁ କେଦାରନାଥ ଯାଇଥିଲି ସାଇକେଲରେ। ଆର୍ 45 ଦିନ ହେଲା ପହଞ୍ଚି ପାରିଥିନି, ସେଥିର୍ ଲାଗି ଆଜି ଦର୍ଶନ କରି ବି ଆସିଛୁ। ହେଲା, ସେ ଆଜି ତକ୍ ଆମକୁ ନା ଆମର୍ ଗୋଡ଼ରେ କଟା ନି ଗଡ଼େ ଦି, ନା ଆମେ ତ ଆଜ୍ ତକ୍ ଦୁନିଆ ନି ଦେଖବାର୍, କିଛି ନି କରବାର୍, ଆମେ ତ ଗଜା ନି ହେବାର୍, ତାହେଲେ ସେ ଆମକୁ ଏତେ ଦୂର ନି କରି ଆସିଲେ। ଆର୍ ଆଜି ଆସିକରି ତାଙ୍କର ଦର୍ଶନ କରିଛେଁ। ତ ଆପଣ କହନ୍ କିଛି, ମା ସୁନାଦେଇ କେବେ ଉଦ୍ଭାବନ କରି, ଏନୁ କେବେ ପୂଜା ପୋଛନ୍ କାଣା କିଛି ଗୋଟେ? ଏଟା ତ ଆମେ ବି ନିଜର ଆମର ଅଜା ଦାଦି ଠାରୁ ତ ବହୁତ ଦିନରୁ ତା ମା ସୁନାଦେଇଙ୍କର ପୂଜା ଚାଲିଛେ। ଆଜ୍ଞା। କିନ୍ତୁ ତାଙ୍କର ମୁଖ୍ୟ ପୂଜା ହେସି ଗୋଟେ ଦଶହରା ପୂର୍ଣ୍ଣିମାରେ ଛତ୍ର ଯାତ୍ରା ହେସି। ଆଜ୍ଞା। ଆଉ ଗୋଟେ ଚୈତ ପୂର୍ଣ୍ଣିମାରେ। ଆଜ୍ଞା। କିନ୍ତୁ ଦୁଇଟା ପୂର୍ଣ୍ଣିମାରେ ମେଲା ହେସି। ଆଉ ଏନ୍ତା ତ 12 ମାସ ପୂଜା ହେସି। ହଁ। ଏଟା ହଉଛି ଲାଲ ବଙ୍ଗଲା। ଏ ଲାଲ ବଙ୍ଗଲାରେ ମା ସୁନାଦେଇ ପୂଜା ଖାଏସନ୍। ଆଜ୍ଞା। ମା ସୁନାଦେଇ ତାଙ୍କର ଲିଙ୍ଗ ଅଛେ ସେ ଆମର ବରଗଛ ତଲେ। ଆଜ୍ଞା। ଲାଲ ବଙ୍ଗଲାର କିଛି ଇତିହାସ? ହଁ, ଇତିହାସ ବେଲେ ଏଟା ଆମର ଲାଲ ବଙ୍ଗଲା ହିସାବରେ ମାଙ୍କର ହିସାବରେ। ସେଇଥିଲାଗି ଆମେ ଆମର ଯେନ୍ ଭକ୍ତମାନେ ଅଛୁଁ, ଭକ୍ତମାନେ ବି ଆମେ ଏନ୍ତା ଧଲା କି ଲାଲ ବସ୍ତ୍ର ନାଇଁ ପିନ୍ଧୁ ମାଙ୍କର ହିସାବରେ। ହଁ। ଧଲା ଶାଢ଼ୀ, ଆମର ମା ମାନେ ବି ଧଲା ବସ୍ତ୍ର ପିନ୍ଧିକରି ପୂଜା ପାଠରେ ବସୁଁ। ଆର୍ ହେଥିଲାଗି ଆମେ ଗୋଟେ ନିୟମ ରଖିସୁଁ ଆମେ ଚକଟିଆ ଭୁଞ୍ଜା। ଆଜ୍ଞା। ତ ହେଥିଲାଗି ଆମର ଲାଲ ବଙ୍ଗଲା ଗୋଟେ ନିୟମ ଅଛି, ଲାଲ ବଙ୍ଗଲାକେ ହିସାବରେ ମା ସୁନାଦେଇକେ ତାଙ୍କେ ଭୋଗ ଦିଆ ହେଇସି, ପୂଜା ପାଏସନ୍। ଆଉ ଭକ୍ତ ଆକ୍ଚୁଆଲି ଇନ କେବେ ଭିଡ଼ ହେସନ୍? ଏଟା ଭକ୍ତ ବେଲେ ବହୁତ ଭିଡ଼ କେବେ ଆଏସନ୍ ଛତର ଯାତ୍ରାରେ? ଏଟା ଚୈତ, ଦଶହରା ପୂର୍ଣ୍ଣିମାରେ। ଆଜ୍ଞା, ଆଜ୍ଞା, ଯେନ୍ଟା ଆସୁଛେ। ଆସୁଛେ। ଆଜ୍ଞା। ଏନ୍ତା ତ ମଝିରେ ଗୋଟେ ଫେର୍ ନୂଆଖାଇ ଗୋଟେ ପୂଜା ହେବା। ହଁ। ଯେନେ ଟିକେ ଆମର ଏଇ ଅଞ୍ଚଳର ଜମା ହେସନ୍। ହଁ। ଆଉ ଦଶହରାରେ ପ୍ରାୟ ପୁରା ପଶ୍ଚିମ ଓଡ଼ିଶା ନୁ, ଛତିଶଗଡ଼ ନୁ ସମସ୍ତେ ଦେଶ ବିଦେଶ ନୁ ଲୋକ ଆସିକରି ମା'ଙ୍କର ମା'ଙ୍କର ଆର୍ ମା ଲୋକଙ୍କର ଭକ୍ତର ଆଶୀର୍ବାଦ ଆଶୀର୍ବାଦରେ ସମସ୍ତେ ଆସନ୍। ମା ସୁନା ଦେଇ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ଏତ୍କି ଇନଫରମେସନ ଦେବାର୍ ଲାଗି। କେଁ ଯେ ଆମେ ତ ନାଇଁ ଜାନବାର୍, ଆମେ ତ ମାନେ ଆପଣଙ୍କର ପୁରଖାନୁ ଚାଲି ଆସିଛେ ପୂଜା କରବାଟା। ପୁରଖାନୁ। ଆପଣଙ୍କର ନାଁଟା? ମୋର୍ ନାଁ ବିଶ୍ରାମ ଛତ୍ରିଆ। ଆଜ୍ଞା, ଗାଁଟା ପୁରା, ଗାଁ? ଭୁଞ୍ଜିଆ। ଗାଁଟା? ସୁନାବେଡ଼ା। ଆଜ୍ଞା, ଆଜ୍ଞା। ତ ମା'ଙ୍କର ଡୋରି ଲାଗଲା ବୋଲି ଆଜି ମତେ 19 ବର୍ଷ ହେଲା କି ମୁଇଁ ଦର୍ଶନ କରି ପାରିଛେ। ଯିମି ଯିମି ବୋଲି ଆଜି ପର୍ଯ୍ୟନ୍ତ କେବେ ଦର୍ଶନ କରି ଆସି ନି ପାରିଥି। ଫାଇନାଲି ଦେଖି ପାରୁଥିବେ, ମା'ଙ୍କର ଦର୍ଶନ ହେଇଗଲା ବହୁତ ସୁନ୍ଦର ଭାବରେ। ଆଉ ମା ତ ଭାଇ ଜାଣା ମାଗଲେ ବି ସେ ଆଶୀର୍ବାଦ ପ୍ରଦାନ କରସନ୍, ନିଜର ଛୁଆ ଭାଇ ସବୁବେଲେ ଦେଖୁଛନ୍। ତାଙ୍କର ନାଁ ନେଇ କରି ଯେନ୍ତା ମା ସମଲେଇକେ ଦର୍ଶନ କରି କରି ଯାଇଥିନୁ, ଏନ୍ତା ମା ସୁନାଦେଇ ନାଁ ବି ଧରି କରି ଯାଇଥିନୁ। କେନେ ସେ ଅଛନ୍ ଆମର ଇଷ୍ଟ ଦେବୀ, ଆମର ଯେନ୍ନ ତାଙ୍କର ମାଏଟ୍ ରେଖା ଜନ୍ମ ହେଇଛେ, ଜନ୍ମ ହେଲା ଛୁଆ, ସେ ଚାହେଁବେ ବେଲେ ସେ ମାରବେ, ସେ ତାରବେ, ସେ ଆମର ହର୍ତ୍ତା କର୍ତ୍ତା। ତ ତାଙ୍କର ଆଶୀର୍ବାଦ ଲାଗି କେଦାରନାଥ ବି ପହଞ୍ଚି ପାରିଥିନି। ଆଜି ଆସିକରି ତାଙ୍କୁ ଦର୍ଶନ କରି ପାରିଛେଁ ଭାଇ। ହେତେ ଦିନ ତାଙ୍କର ଡୋରି ନି ଲାଗିଥିଲେ, ହେଥିଲେ ଦର୍ଶନ କରି ନି ପାରିଥି। ଆଉ ଆମର ଘରୁ ଆକ୍ଚୁଆଲି ପଡୁଛେ ଏନକେ 40 କିଲୋମିଟର, ଆଉ କୁମନାନୁ ପଡୁଛେ 30 କିଲୋମିଟର। ନୂଆପଡ଼ାନୁ ହେଇଯିବା, ପାଖାପାଖି 70 କିଲୋମିଟର ହେଇଯିବା, ଯଦି ଡାଇରେକ୍ଟ ଆସବେ ବେଲେ ବିଶିବାହାଲ ଦେଇକରି। ଆଉ ବହୁତ ଭଲ ଅଛେ, ଦେଖ ମା'ଙ୍କର ପୀଠ। ଆଉ ଇନ ପୁରା ଦଶହରାରେ ଆଉ ଚୈତ୍ରାରେ ବହୁତ ଭିଡ଼ ହେସି। ତ ଆପଣମାନେ ବି ଥରେ ଆସନ୍, ମା'ଙ୍କର ଦର୍ଶନ କରନ୍, ଆଉ ଆପଣମାନଙ୍କର ବି ମନସ୍କାମନା ପୂର୍ଣ୍ଣ କରବେ। ଆଉ ମା ପାଖେ ତ ଏତ୍କି ଗୁହାରି କରମି, ଦୁନିଆର ସମସ୍ତଙ୍କର ଯେତେ ବି ଜୀବଜନ୍ତୁ ଅଛନ୍ 56 କୋଟି, ସମସ୍ତଙ୍କର ଦୁଃଖରେ ସୁଖରେ ସାହା ହେବେ। ଏନ୍ତା ନି କି ମା ସମସ୍ତଙ୍କୁ ସୁଖ ଦେବେ, ଦୁଃଖ ଦିଅ, କିନ୍ତୁ ଦୁଃଖ ବେଲେ ଆଗରେ ଠିଆ ହୁଅ, ଦୁଃଖକେ ବିନାଶ କର, ସୁଖ ଦିଅ। ଏଇଟା ହିଁ ଚାହେମି, ମା'କେ ଦର୍ଶନ କରି ଆସନ୍ ଥରେ। ଆପଣମାନେ ବି ସୁନାବେଡ଼ାରେ ଭିଜିଟ୍ କରନ୍। ଆଉ ଏଇଟା ପ୍ରପର ସୁନାବେଡ଼ାରେ ହିଁ ଅଛେ, ଆର୍ ସୁନାବେଡ଼ା ଗ୍ରାମ ପଞ୍ଚାୟତରେ, ଆଉ ବ୍ଲକଟା ଅଛେ କୋମନା, ଡିଷ୍ଟ୍ରିକ୍ଟ ଅଛେ ନୂଆପଡ଼ା, ଷ୍ଟେଟ୍ ତ ଓଡ଼ିଶା। ତ ଆପଣମାନେ ବି ଯେନୁ ଦେଖୁଛନ୍, ମା ସୁନାଦେଇର ଇତିହାସ ଜାନବାର ଅଛେ, ତ ଥରେ ଦର୍ଶନ କରନ୍। ତାଙ୍କର ମହିମା, ତାଙ୍କର ଖେଲା, ତାଙ୍କର ନୀଲା, ତାଙ୍କର ଆମେ ଛୁଆ, ତାଙ୍କୁ ଥରେ ଦର୍ଶନ କରବାର କଥା। ସେ ଚାହୁଁଛନ୍ ଭାଇ, ସେ ହିଁ ଦୁନିଆକେ ଖେଲଉଛନ୍, ବୁଲଉଛନ୍, ସବୁ କରୁଛନ୍। ତ ଆପଣମାନେ ଥରେ ଆସନ୍, ଭିଜିଟ୍ କରନ୍, ଦର୍ଶନ କରନ୍। ସମସ୍ତଙ୍କର ଦର୍ଶନ ହେଇଗଲା, ସମସ୍ତେ ଦର୍ଶନ କରି ସାରଲେ। ଆଉ ଦେଖ ସବେ। କେନ୍ତା ଲାଗଲା ଦର୍ଶନ କରି କରି? ଭଲ୍ ଲାଗଲା। ମୁଇଁ ତ ଏଇଟା ଚାର୍ ଥର, ପାଞ୍ଚ ଥର ହେଇଥିବା ନା ଦର୍ଶନ କରବାଟା। ଆଜ୍ଞା, ଠିକ୍ ଅଛି, ବହୁତ ଖୁସି ଲାଗଲା। ଆଉ ମା'ଙ୍କର ଇନ ଏକା ଶାନ୍ତି ମିଲୁଛେ, ଏଟା ଏକା ଶାନ୍ତିର ଜାଗା ଏ। ବହୁତ ଭଲ୍ ଲାଗୁଛେ। ଆଉ ମା'ଙ୍କର ତାଙ୍କର ପୀଠ, ତାଙ୍କର ମନ୍ଦିରଟା। ସୁନାବେଡ଼ା ଆସଲେ ସୁନା ଦେଇକି ଦର୍ଶନ ନାଇଁ କରି କରି ଗଲେ ଅଧୁରା ଏ। ଅଧୁରା, ମଙ୍ଗଳମୟ ଏଖା ନିସେ। ଟୋଟାଲି। ରିଆଲିଟି। ହେଥିରେ ତ ମୁଇଁ ପହଲା କହେନି, ଯେନକେ ଯିମା ନି ଯିମା ପଛର କଥା, ଜାଣା ଦେଖମା ନି ଦେଖମା, ପହଲା ମା'ଙ୍କର ଜାଗାକେ ଯିମା ଏକା। ତ ଦେଖ, ଇନ ତାଙ୍କର ମନ୍ଦିରଟା ଅଛି। ତ ଆସଲେ ଇନକେ ଆରାମସେ ପୂଜାରେ ଆଜ୍ଞା, ଡେଲି ପୂଜା କରୁଛନ୍ ନା? ମାନେ ଡେଲି ତ ପୂଜା କରୁଥିବେ ଆପଣ? ପୁରା ଆଜ୍ଞା, ଏନି ଟାଇମ୍। ସକାଲେ ଡେଲି। ଆପଣ କେତେ ବର୍ଷ ହେଲାନ ପୂଜା କରବାଟା? ମତେ ଆଜ୍ଞା, ହଁ, 50-55 ବର୍ଷ ହେଇଗଲାନ ମତେ। 50-55। ବହୁତ ଦିନ ପୂଜା କରି ଆସିଛନ୍। ଏଟା ମା'ଙ୍କର ଆଶୀର୍ବାଦ ଅଛି, ଆପଣ ଆଜି ତକ୍ 50-55 ବର୍ଷ ବି କିଛି ନାଇଁ ହବାର ତାହେଲେ। ତାପରେ ଆମର ବାପା କରୁଥିଲେ, ବାପାର ଦାଦି କରୁଥିଲେ। ଆଜ୍ଞା। ତାଙ୍କର ଦାଦି, ତାଙ୍କର ଅଜା ଦାଦି କରି କରି କରୁଥିଲେ। ମାନେ ପିଢ଼ିକେ ପିଢ଼ି ଚାଲି ଆସିଛେ ମା। ଚାଲିଥାଏ। ଏଇଟା ଆମର ଏଇଟା ହଉଛି ସୁନାବେଡ଼ା, ସୁନାରଗଡ଼। ସୁନାରଗଡ଼, ହଁ। ଯେତେବେଳେ ପୃଥିବୀ ଜଳସ୍ଥଳ ହେଇଥିଲା ବେଲେ ଏଇଟା ହଉଛି ସୁନାଗଡ଼। ଆଜ୍ଞା। ତ ହେଥିଲାଗି ଏଇ ସମୁଦ୍ରରୁ ଏଇଟା କେତେ, 3000 ଫୁଟ? ଚାଙ୍ଗୁର ବେଡ଼ା, ମାଙ୍ଗୁର ବେଡ଼ା, ଘୁସରା ବେଡ଼ା, ସାହାର ବେଡ଼ା, କୁଟରା ବେଡ଼ା, ଗାତି ବେଡ଼ା, ଏଇ ଭଳିଆ 12ଟା ଜମିର ନାଁ ବେଡ଼ା ଅଛି, ସେଟାକୁ ଭୀମ ଚାଷ କଲେ। ଆଜ୍ଞା। ସେତେବେଲେ ମା ସୁନାଦେଇ ଲିଙ୍ଗ ଅନ୍ତିମ ହେଇକରି ଧରତୀ ମାତାରେ ଥିଲେ। ସେତିବେଲେ ନଙ୍ଗଲ ବାଜିଗଲା, ସେତିବେଲେ ସୁନା କଲରର ଆଉ ଗୁରସର, ପାଣିର, ରକ୍ତର ଧାର ବାଲା ଏଟା ଆମର ପୁରୁଷାକୁ ସେନ ପ୍ରସନ୍ନ ହେଲେ। ହଁ। ତାପରେ ଆମର ପୁରୁଷା ଗୋଟେ ଭାଇ ଗୋଟେକେ ଦେବତା ଚଢ଼ଲା। ଆଜ୍ଞା। ତ ମୁଇଁ ନାଇଁ, ମୁଇଁ ଅନ୍ତିମ ହେଇକି ଥିଲି। ସେଥିଲାଗି ମତେ ଆଜି ଠାରୁ ମତେ ସୁନାଦେଇ ବୋଲିକି ମାନୁ। ଆମେ କିଛି ସତ୍ ଦେଲେ ଜାନୁ, ତାପରେ କିଛି ଯାହା ଲୋକ ମାଙ୍କର ମାନସିକ କରନ୍ତି, ସେଇ ଦିନ ଏଇଟା ସୁନାଦେଇ ବୋଲିକି ସମସ୍ତେ ଟିକେ ଟିକେ ଟିକେ। ରଜା ମହାରାଜା ଥିଲା ବେଲେ ଆମର, କି ବେଲେ ଆମର ଭବାନୀ, ଆମର ରାୟପୁର ଜିଲ୍ଲା ଥିଲା। ଆଜ୍ଞା। ରାୟପୁରରୁ, ଏଟା ପରେ ରାୟପୁର ଜିଲ୍ଲା ଥିଲା। ତାପରେ ମହାସମୁନ୍ଦ ହେଲା, ମହାସମୁନ୍ଦ କଳାହାଣ୍ଡି ଜିଲ୍ଲା। କଳାହାଣ୍ଡି ହେଲା। ନୂଆପଡ଼ା ଜିଲ୍ଲା। ନୂଆପଡ଼ା ଜିଲ୍ଲା ହେଲା, ଆଜ୍ଞା। ତ ସେଇ ଦିନରୁ ଏଟା ଆମର ରଜା ଚଲି ଆସିছে। ହିସାବରେ ଚାଲି ଆସିছে। ଏଟା ହଉଛି ମାଙ୍କର ରାଜପାହାଡ଼, ଏଟା ଧାନ ଗଦା। ଆଜ୍ଞା। ସେ ବଡ଼ ଘାଟିଟା ହଉଛି। କେନ? ଏନ ଦିଶୁଛେ କେଁ? ଏଟା ଦେଖୁଛେ, ହେଟା ହଉଛି, ଏନେ। ଆଉ ଯେନ୍ ଘାଟିଟା ଦିଶୁଛେ ସେଟା, ଯେନ୍ ପାହାଡ଼ଟା ଦିଶୁଛେ। ହେଟା ରାଜପାହାଡ଼, ହେଟା ଧାନ ଗଦା। ମାଙ୍କର। ହଁ, ଏ ଯେତେବେଲେ 12 ପଥରକେ ଚାଷ କଲେ, ସେତେବେଲେ ହେଟା ଧାନ ଭୀମ ଗଦା। ହଁ, ଭୀମ ଗଦେଇଥିଲେ। ନଙ୍ଗଲ ଅଛି, ତାଙ୍କର ଖଲା ଅଛି, ତାଙ୍କର କୁଲା ଅଛି, ତାଙ୍କର ଯେତେ ବି ବ୍ୟବହାର ପୁରା ଏମିତି ଅଛି, ପୁରା ଏମିତି। ମାନ। ପାହାଡ଼। ହେନ୍ତା। ହେନ୍ତି ଅଛେ। ଆଜ୍ଞା। ତାପରେ ସେ ବେନିଆ ଧର ତମେ ହଁ, ଦେଖିକରି, ହଁ, ଆସୁଛେ, ହଁ। ସେ ହେନର୍ ଯେ କେତେ ହେଲା ରେ ବାବୁ କହେଲା ମା ସୁନା ଦେଇ। ହଁ। ନାଇଁ, 2.5 ଟଙ୍କା ହେଲା। ତ ଏତ୍କି ମୋର୍ ପୃଥିବୀ କେତେ ପୁରବା, ଯା ଜୟ ଲଗାଇ ଦେଲା, କେଟା ଜୟ ଲଗାଇଦେଲା। ପୁରା ଆକାଶ ପାତାଲ ପୁରା ଧୁନ୍ଧୁରତି ମାତି ଗଲେ ଦେବୀ ଦେବତା। ଜୟ ଲଗାଇ ଦେଲା କେ। ତ ସେ ଆମର ସେ ରୁମ୍ ଝୋଲାରେ ସେ ଭୀମ ଯାଇକି ଶୋଇ ଯାଇଥାଏ। ଓହୋ। ଦେବୀ ମାନେ ତ ପୁରା ସମସ୍ତେ ଭଗବାନ ହାହାକାର ହେଇଗଲେ। ଆଜ୍ଞା। ହାହାକାର ହେଲା ସମୟରେ ଭୀମ ଖୋଜବା, କେହି ଉଠାବାର ଲୋକ ନାଇଁ ନା। ତାର କନ୍ୟାଟା ସେ କନ୍ୟା ରାନୀ ବୋଲିକରି ତା ଗୋଟେ ପଥରକୁ ତାର ଉପରେ ଢୁଲେଇ ଦେଲା, ଛାତିରେ ପଡ଼ିଗଲା। ଯେତେବେଳେ ତାର ଶୋଉଥିଲା ଅଚେତ ହେଇକରି, ତାର ତେଜ ପଡ଼ବାକେ ପୁରା ଇ ଜାଗା ଜାଗାତି ତାର ସେ ବଳରାଜ ବୋଲିକି ଗୋଟେ ନାଁ ଅଛେ। ଆଚ୍ଛା, ହଁ। ସେ ଇନେ ରହିଯାଇଛେ। ଓହୋ। ସେ ଏ ଡାଲକେ ଯଦି ତମେ ଚାଲ ପଛରାକ ନୁ ଚାପବା। ହେନ୍ତା? ହଁ। ମାଙ୍କର ଇ ପ୍ରକାର ମହିମା, ହଁ। ମହିମା ଅଛେ। ତ ହେଟା ଅଛେ ଆମର ମାନେ ଇନର ଗୋଟେ ଗୋଟେ ଜିନିଷ କୀର୍ତ୍ତି ଏ। କୀର୍ତ୍ତି ଏ। ଆଜ୍ଞା, ଆଜ୍ଞା। ଇତିହାସ ଅଛେ। ଆଜ୍ଞା। ଏଟା ଆମର କହୁଛନ୍ ଜୁନା ଧରତି ବଲସନ୍ ଆମର ପୂର୍ବ ପୁରୁଷ ଏଇଠି, ଏଟା ହଉଛେ ସୁନା ମାଟ, ମାଙ୍କର ସୁନା ମାଟ। ଆଜ୍ଞା। ତ ଏଇ ଭଳିଆ ଆଉ ଜାଗା, ଆଉ ଶାନ୍ତି ଜାଗା କୌଣସି ଜାଗାରେ ନାହିଁ। ନାଇଁ ନ, ଆମେ ନିଜେ ତ ଏବେ ଆସିକି ଫିଲ୍ କରୁଛେ ଆଜ୍ଞା। 24 କୋଶ ଲମ୍ବା, 7 କୋଶ ଚଉଡ଼ା। ମାନେ ସୁନାବେଡ଼ା ଜଙ୍ଗଟା କେତେ ଅଛି? ଏମିତି ଅଛି 24 କୋଶ ଲମ୍ବା। ଆଜ୍ଞା। ଆଉ 7 କୋଶ ଚଉଡ଼ା। ଚଉଡ଼ା। ଚଉଡ଼ାଟା ଏମିତି ଗୁଡ଼ା ପାହାଡ଼ ଟିକେ କମ୍ ଅଛି। ଅଛି, ହଁ। ଏଟା ଛଅ ଲାଗିଛେ। ଆର୍ ଏମିତିଟା ଲମ୍ବା ଅଛି। ମାଙ୍କର ମହିମା ଲାଗିଛେ ବୋଲି ଏତେ ଜଙ୍ଗଲ ଉପରେ ବି ଆମେ ଜୀବଜନ୍ତୁ ବସ। ସୁନାବେଡ଼ା ଚଘି ଦେଲେ ମାତ୍ରକେ ପୁରା ପ୍ଲେନ୍। ହଁ, ଉପରେ। ଇଆଡ଼େ ଗଲେ ତମେ ଛତିଶଗଡ଼ ଗଲେ ବି ପ୍ଲେନ୍। ପ୍ଲେନ୍, ହଁ। ଇଆଡ଼େ ଆମର ଇଆଡ଼େ ଗଲେ ସେ ପାଟଧରା। ହଁ। ଆଉ କାଠଫାଟ। କାଠଫାଟ। ଇଆଡ଼େ ତମେ ବୋଡେନ ଉତରଲେ ବି ପୁରା ପ୍ଲେନ୍। ପ୍ଲେନ୍ ଅଛି, ଆଜ୍ଞା। କିନ୍ତୁ ତଲେ ବୋଡେନ। ବୋଡେନ ଅଛି, ହଁ। ବହୁତ ଭଲ ଲାଗଲା, ଆପଣ ଏତ୍କି ଆମକୁ ଜାନକାରୀ ଦେଲେ, ଆମେ ତ କେବେ ଜାନି ନାଇଁ ଥି। ଆଉ ଭକ୍ତମାନଙ୍କୁ କାଣା କହେବେ, ଯେନ୍ ମାନେ ନି ଆସବାର୍ ଇନକେ, ଯେ ମାନେ ଏକ ଥର ବି ନି ଦେଖବାର୍, ନି ଜାନବାର୍, ହଁ। ସେମାନଙ୍କୁ ଆଉ କାଣା ଆସନ୍ କେନ୍ତା? କିଛି ଲୋକ ତ ଏବେ ସମସ୍ତେ ଜାନିଗଲେ ନା? ସମସ୍ତେ ଜାନିଗଲେ ଯେ ମାନେ ପ୍ରାୟ ଇହାଦେ 15 ଦିନର ମେଲା ହେଇଯାଉଛେ। ଆଜ୍ଞା। ଆଗେ 1-2 ଦିନର ମେଲା ହଉଥିଲା। ଆଜ୍ଞା। ନିଶି ପୂଜା ଦିନେ, ଏଇ ଦିନରୁ ଦଶହରା ପୂର୍ଣ୍ଣିମା ଦିନେ। ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଏବେ 15 ଦିନରୁ ଯେନ୍ ଦିନ ଆମେ ମାଙ୍କର ଇନେ ବଜା ବାଜୁଥିବ, ଆର୍ ଭକ୍ତମାନେ ଯେତେ ଆମେ ଭକ୍ତମାନେ ଅଛୁ, ସେ ଭକ୍ତ ଏଇଠି ଥିମୁ, ଆର୍ ଭକ୍ତ ବଜା ବାଜୁଥିବ, 15 ଦିନରୁ ପୁରା ବଲି ପୂଜା ଚାଲୁ ହେବା ଯେ ପୂର୍ଣ୍ଣିମା ତକ୍। ଆଜ୍ଞା। ହଁ। ବହୁତ ବହୁତ ଧନ୍ୟବାଦ। 3000, 7000 ବଲି ହେସି। ଆଜ୍ଞା, ଆଜ୍ଞା। ଲୋକମାନଙ୍କର ଯେନ୍ ମନ ତାଙ୍କର ହଁ, ଯେନ୍ ପିଲା ଛୁଆ ଜାଣା ହଉ, ତାଙ୍କର ଯେନ୍ଟା ବି ମନସ୍କାମନା ଥିସି, ପୂର୍ଣ୍ଣ ହେସି। ଆଜ୍ଞା, ଆଜ୍ଞା। ସେଟା ଭଲ ପୂର୍ଣ୍ଣ ହେଇଯାଉଛେ। ଆଜ୍ଞା। ଆଉ ସେଟା ଆନିକରି ଦଉଛନ୍। ମନେକର ଆପଣ ଏତେ ଲୋକ ଆସଲେ। ହଁ, ତାଙ୍କର ମନସ୍କାମନା ଅଛି। ଆମେ ଚାଲ, ଆମେ ଖୁସ୍ କର୍ମା, ଖାଇମା, ପିମା, ଆସମା ବୋଲେ ତମେ ବି ଖୁସି। ହାଲୋ, ହଁ। ହଜାର ହଜାର କଲ ଗୋଟେ। ମା, ନାଇଁ, ମା'କେ ଦେବାଟା ହେଟା ମଣିଷ ଜୀବନରେ କିଛି କଥା ନୁହେଁ, କିଛି କଥା ନୁହେଁ, ଆଜ୍ଞା। ନାଇଁ, ଜରୁରୀ ହେ। ଦର୍ଶନ କରବା ଲାଗି କେନ୍ତି ଅଞ୍ଚଳକେ ଦେଖବା ଲାଗି। ହଁ, ହଁ, ହଁ। ଯେନ୍ତା ଭକ୍ତି କଲେ ହେନ୍ତା ଶକ୍ତି। ଶକ୍ତି, ଆଜ୍ଞା। ଦର୍ଶନ ହେଇଗଲା ମା ସୁନାଦେଇ ମନ୍ଦିର। ଏଇଟା ପହେଲା ଗେଟ୍ ତାଙ୍କର, ମାଙ୍କର ସୁନାବେଡ଼ା, ସୁନାଦେଇ। ଦେଖ, ଆପଣମାନେ ବି ଆସନ୍ ଥରେ। ଦେଖ, ଏଇଟା ଅଛି ଏନୁ। ଦାଦା ଆମର ଭିଡ଼ିଓ ଦେଖସନ୍ ପରେ। ଆଏ ଦା, କେନ୍ତା, ଭଲ ଅଛ? ଦାଦା ଆମର ଭିଡ଼ିଓ ଦେଖସନ୍, ଯାହା ବି ହଉ। ଦାଦାଙ୍କର ଦୁକାନରେ ଯେ ବି ଆସୁଛ ଏନୁ, ନଡ଼ିଆ ଅଗରବତୀ ମାଙ୍କର ସାମାନ ପୂଜା କରବାଟା ପାଇଯିବେ। ସାମନେ ହିଁ ମାଙ୍କର ମନ୍ଦିର ସାମନେ ତାଙ୍କର ଦୁକାନ ଅଛି। ଆଉ ଭଲ ତ? ହଁ, ଭଲ। ଖୁସି ଲାଗଲା? ହଁ। ସଡନଲି ଦେଖା, ଯେନ୍ତା ଆସିଲେ ଏମିତି ଦେଖିନୁ। କଥାବାର୍ତ୍ତା ହେଲୁ, ଆମକୁ ବି ଖୁସି ଲାଗଲା, ଦର୍ଶନ କନୁ ବହୁତ ଖୁସି ଲାଗଲା। ପୂଜାରୀ ଆଜ୍ଞା ବି କହିଦେଲେ ଆମକୁ, ମାଙ୍କର କେନ୍ତା ମହିମା କାଣା, କେନ୍ ପୂଜା ପାଇ ଆସୁଛୁ। ବାପା ଏକା ନା ପୂଜାରୀ। ହେନ୍ତା କେଁ? ମୁଇଁ ଭାବି ପୂଜାରୀ, ମତେ ଏଇ ବର୍ଷ ମାର୍ ଛତର ଦେଇଛନ୍, ମୁଇଁ ଏବେରୁ ମୁଇଁ ପୂଜା କରିବି ଆଉ ମୋର୍ ବାପା। ଆଜ୍ଞା, ବହୁତ ଖୁସିର କଥା ଏନ୍ତା ହେଲେ। ହଁ? ହଏ, ହଏ। ସେମ୍ ମୁହଁ ଲାଗୁଛି ବାକି। ହେନକେ ଗଲା କି ଗଲା କି? ଠିକ୍ ଅଛେ, ନେକ୍ସଟ ବର୍ଷ ଏନ୍ତା ହେଲେ ତ ମିଲମା ପୂଜା କଲା ଲାଗି, ନାଇଁ କେଁ? ଦଶହରା ତ ପକ୍କା ହେଲା। ନମ୍ବର ଦେଇଥିବେ ଏବେ, କଥାବାର୍ତ୍ତା ଲାଗ୍ମା। ଠିକ୍ ଅଛେ। ହଁ, ଏଟା ଘାଟି ଏବେ ଟିକେ ଭାଇ ଚଢୁଛି, କେନ୍ତା ଉତରେନ୍ ପଡ଼ବା ଦେଖବ। ସବସେ ବଡ଼ ଘାଟି ଏବେ ଦେଖବା। ଇଆଡ଼େ ତ ଛୋଟ ଅଛେ, କିନ୍ତୁ ଉତରେଲେ ବା, ବା। ଖତରନାକ ଉତରେନ୍ ପଡ଼ବା ଏବେ, ଦେଖବ ଚାଲ। ପଥରକେ କାଟି କରି ରାସ୍ତା ବନାଇଛେ ଦୁଇ ସାଇଡ୍ ରେ ଦେଖ, ପଥର କାଟି କାଟି କରି। ଏବେ ବଡ଼ ଘାଟି ଉତରେନ୍ ପଡ଼ବା ଏବେ। ଆର୍ ଇଆଡ଼ୁ ଚଢ଼ଲା ବେଲେ ବହୁତ ପ୍ରେସର ପଡ଼ସି, ହେଥିଲାଗି ଆମେ ଇଆଡ଼ୁ ଏଖାନି ନି ଆସିର୍, କିନ୍ଦ୍ରି କରି ଆସୁଛେ। ଚିରେଚୁଆନୁ ରାଇଟ୍ କାଟି କରି। ରାସ୍ତା, ବାह, ଖୁବ୍ କଟା ହେ, ବନୁଛେ ବି ବଲ। କାଟିଛନ୍ ରାସ୍ତାକେ, ବନି ପାରେ ସାୟଦ। ଆରେ। ଇନେ କଂକ୍ରିଟ ଦିଆହେଇଛି ନା, ହସ୍ପିଟାଲ। ରାସ୍ତା ଦେଖ। ଏନ୍ତା ରାସ୍ତାରେ ଲୋକ୍ ଆନା ଜାନା ହଉଛନ୍। ମାନବାକେ ପଡ଼ବା ହୋ, ବହୁତ ବଡ଼ ଘାଟି ହେ। ଦେଖ, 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 ଆରାମ ସେ। ରାସ୍ତାରେ ଉତରି କରି ଯିବାକେ ପଡୁଛେ। ପ୍ରଶାସନ ଭଲସେ ରାସ୍ତା ଟିକେ ବନେଇଦେଲେ ସୁନାବେଡ଼ା ଲୋକ୍ ଆର୍ ଯାତାୟାତ କରବାର ଲୋକ୍ ଆରାମ ସେ ଗମନାଗମନ କରି ପାରବେ। ରାସ୍ତା ତ ଏବେ ବନୁଛେ ଏଟା କାଟି କରି। ଭଲସେ ବନାଲେ। ସେନୁ ଅଛେ ସାୟଦ ଭଲ୍ ଜାଗା, କିନ୍ତୁ ଇଆଡୁ ଦେଖବ, ଚାଲ ଭିଉ। ଜନ୍ନତ, ଜନ୍ନତ ଦେଖବ ଆସ। ଓ ଭାଇ, ଡେରେ ହେତା ବେଲେ ପୁରା ଜନ୍ନତ ଦେଖତ। ଇନୁ ବାକି ଡେରେ ଟିକେ ହେଲେ ବହୁତ ଭଲ୍ ଲାଗତା। ଏବେ ତ ସନ୍ଧ୍ୟା ଟାଇମ୍ ହେଇଗଲାନ, ଆକ୍ଚୁଆଲି 6 ବାଜଲାନ। ଦେଖ, ଇନୁ ପୁରା ଡ୍ୟାମ୍ ମାନେ ବି ଦିଶୁଛେ, ଫୋର୍ ଲାଇନ୍ ସେନ ଅଛେ, ଟିକେ ଟିକେ ଜଣା ପଡୁଛେ, ଯେନ କି ଆମେ ଯିବା ଏବେ। ଭାଇ, କେତେ ଉପରେ ଅଛେ ଦେଖି ପାରୁଥିବ, ଜୁମ୍ କଲେ ଟିକେ ଟିକେ ଦିଶୁଛେ। ଖତରା ଅଛେ ବାକି। ସୁନାବେଡ଼ାରୁ ଆମେ ଉତରତେ ଉତରତେ ଟାଇମ୍ ହେଇଗଲା 7, ଆଉ 7:30 ତକ୍ ଘର୍ ଆସ୍ନୁ। ଆସ୍ଲା ପରେ ଚାର୍ଜ ଫାର୍ଜ ବସାନୁ। ଏବେ ଖାଇବାର୍ ଟାଇମ୍ ହେଇଛେ, ବସି ପଡ଼ିଛନ୍ତି, ଖାନା ଆସ୍ବାର୍ ନି ଚିନ୍ତାରେ ଲାଗିଛନ୍ତି। ଆର୍ ତିନ୍ ଲୋକର୍ ଲାଗି ଖାନା ଆସ୍ଲା ନା, ତମର୍ ଲାଗି ଖାନା ନି ଆସ୍ବାର୍, ତମେ ଶାନ୍ତି। ଖାନାରେ ଅଛି ଦେଖ, ଭାତ, ଦାଏଲ୍ ଆଉ ମସ୍ତ କରଲା ଭଜା, ଏଇଟା ପନିର ଆଜ୍ଞା। ପନିର। କୋକଡ଼ ମୁଇଁ ବି। ଅଣ୍ଡା ଦେଇଛନ୍। ସତ୍ କଥା କହେଲ। ଦେଖଲ, ଆମର ଖାନାରେ ଭାତ, ଦାଏଲ୍ ଆର୍ କୋକଡ଼ ଭଜା, ତାର୍ ସାଙ୍ଗେ ପନିର, ମସ୍ତ ତରକାରୀ କରାଅଛେ, ଆର୍ ଚିପ୍ସ ଅଛେ। ଆମର କେଶନକେ ଦେଖୁଛ, ଏତ୍କି ବାତ ଇଟା ନା, ଭାତ ଖାଇବାର କେ ଇଚ୍ଛୁକ ନି ନା ହୋ। ନାଇଁ, ଠକୁଛ, ଠକୁଛ, ସବୁଦିନ ଦେଖିଛେ ନା ଆମେ। ଚାଲ, ସବୁ ଖିଆ ଖୁଆ ବ୍ଲଗ୍‌କେ ଏଣ୍ଡ କର୍ମା। ତାଙ୍କର ଘରେ ଅଛନ୍, ଆଜି ନାଇଁ ଯିନା ଘରେ, ଇନେ ରହିଗଲେ, ମାନେ ରାତ ହେଇଗଲା ବେଶୀ। ଟାଇମ୍ ହେଲା ତ ଘରକେ କେତେ ଯିମା ବୋଲି ନାଇଁ ଯିନୁ।